ତ ହେଲୋ ଗାଇସ୍, ଦେଖି ପାରୁଥିବ ଏଇଟା ଆମେ ଗୁଟେ ଅନୁର ଯାଉଛୁଁ। କାଁ ହେଲା ଯେ କି ବେଲେ ଆଜି ବସ୍ ନି ମିଲି ଆମକେ, ବେଲେ ହେଥିର୍ ଲାଗି ବୋଲି ଆକ୍ଚୁଆଲି ଆମକେ ଓଲା ଗାଡ଼ିଟେ ବୁକ୍ କରବାର୍ ଥିଲା, ବେଲେ ବୁକ୍ କରି ପକାନୁ। ଫାଇନାଲି ଏଇଟା ଆମେ ଗାଡ଼ି ଆସିକରି ଗାଡ଼ିରେ ବସିକରି ଯାଉଛୁଁ। ଦେଖି ପାରୁଥିବ, ଏଇଟା ଟିକେ ଆମେ ଟିକେ ଚେହେରା ଟିକେ ସଜେଇ ହଉଛେ। ଫାଇନାଲି ଆମେ ଏଇଟା ଅନୁର ପହଞ୍ଚି ସାରନୁ ନ। ଅନୁର ଲୋକେସନ ଟିକେ ଦେଖ, ଯେନ୍ଟା କି ଆମେ ଫାଇନାନ୍ସ କରସୁଁ ମୋବାଇଲ। ତ ହେଲୋ ଗାଇସ୍, ଯେତେ ବି ତାମିଲନାଡୁରେ ଅଛ, ଏଇଟା ମୋବାଇଲ ଘିନବାର୍ ଲାଗି ଯଦି ଚାହୁଁଛ MI ରେ ବେଲେ ତମେ ଅନୁରକେ ଆସିଯାଅ। ଆର୍ ଦେଖି ପାରୁଥିବ, ଏଇଟା ହେଲା ଦୁକାନଟା। ଇ ଦୁକାନକେ ଆସ, ଯେନ୍ ମାନେ ମୋବାଇଲ ନେବାର୍ ଲାଗି ଚାହୁଁଛ, ତାମିଲନାଡୁରେ ଅଛ, ଯଦି MI ରେ ମୋବାଇଲ ନି ମିଲବାର୍ ତମକେ, ମତେ କଣ୍ଟାକ୍ଟ କର, ଆର୍ ମୁଇଁ ତମର ସାଙ୍ଗେ ଆଇମି, ଆର୍ ଦୁକାନରେ ସବୁ ଟିକେ ହେଲ୍ପ ବି କରି ଲାଗମି। ଦେଖି ପାରୁଥିବ, ଆକ୍ଚୁଆଲି ଫାଇନାଲି ମୁଇଁ 35,000 ଦେଇକି ଗୁଟେ ସାମସଙ୍ଗ ଟେ ନେଇଛେଁ, ଆରୁ ଏଇଟା ଆଜି ଆଇଫୋନ 13 ଟେ ନଉଛେଁ, ହେଲା MI ଥି। ଭଲ୍ ଲାଗଲା ଲାଇକ୍ କରବ। ଦୁକାନରେ ବହୁତ ଲୋକ୍ ଭିଡ଼ ଥିଲେ ବେଲେ ହେଥିର୍ ଲାଗି ସରି, ମୁଇଁ ଭିଡିଓଟେ ବନେଇ ନି ପାରନି, ତ ମୋର୍ ଲାଷ୍ଟ ଭିଡିଓଟେ ଦେଖି ପକାଅ। ତ ଏଟା ମୋବାଇଲଟେ ଆନନି ଫାଇନାଲି ଭିଡିଓ ବନାବାର୍ ଲାଗି, ଭିଡିଓ ବି ଭ୍ୟୁ କିଛି ନି ଯିବାର୍, ତ ମୁଇଁ ଆଜ୍ ଦିନୁ ଭିଡିଓ ଛାଡ଼ିଦେମି ବୋଲି ଭାବୁଛେଁ। ତ ଆଇଫୋନଟେ ଆନିକରି ଭିଡିଓ ବନଉଛେଁ, କିଛି ଲାଇକ୍ ଯିବାର୍ ନି, ଭ୍ୟୁ ଯିବାର୍ ନି, ତ ମୋର୍ ଭିଡିଓ ବନେଇକରି କାଏଁ ଲାଭ? ଆଜ୍ ଦିନୁ ବନ୍ଦ କରବାର୍ ଲାଗି ଚାହୁଁଛେଁ। ଯଦି ଲାଇକ୍ ସପୋର୍ଟ ଯଦି ନାଇଁ କରବ ବୋଲେ ଭିଡିଓ ବନେଇକରି ମୋର୍ କାଏଁ ଲାଭ ଅଛେ?